ଗୀତା ନାନୀ, ବିକ୍ରି। କାଲକେ ମତେ ରାତି କଥା ହେବ। ହଁ। ରିମାଇଣ୍ଡର। ମୁସ୍କାନ ଟିକେ ରେ। ମୁଁ ପଛେ ପାରିନି ମିରର ପରତି। ମୁଇଁ ସେଟା କାମ ନଲିକି ଖାଇଦେବି ନା, ଆର୍ ବାକି ନି ଖାଇ। କଲଜା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ଆପଣମାନେ ସମସ୍ତେ ସବୁବେଲେ ଏନ୍ତା ଖୁସିରେ ଥାଉନ୍ ଆଉ ମୋର୍ ବ୍ଲଗ୍ ଟିକେ ଟିକେ ଦେଖୁ ବି ଥାଉନ୍। ତ ଆମେ ଯାଇଥିଲୁ ଦୁକାନ ବୁଲି, ବୁଲିକରି ଆସି ସାରିଲା ପରେ ରନ୍ଧାବଢ଼ା କରିକରି ଯାଇଥିଲୁ ବୋଲୁନ୍ ତ ଦୁଇ ବହନୀ। ଆସ୍ଲୁ, ଲର୍ମାନୁ ବିହାଘରନୁ ଆସ୍ଲୁ, ରନ୍ଧାବଢ଼ା କଲୁ। ମୁଇଁ ଖଟା ଆଉ ଭାତ ରାନ୍ଧଲି ଆଉ ସବୁ କାଟି କୁଟା ନେଇଥିଲି। ଆଉ ଚିକେନ୍ ରାନ୍ଧବାର୍ ଲାଗି ତାର୍ ବାପାକେ କହେଲି, ତ ସେ ରାନ୍ଧିଥିଲେ। ତ ଆମର୍ ଖାନା ପିନା ସରି ଯାଇଥିଲାନ, ଆମେ ଶୁଇନୁ। ଶୁଇକରି ଉଠଲା ପରେ ଗାଧା ପାଧା ତ ନାଇଁ କରୁନ, ଘରକେ ଗଲେ କର୍ମୁ। ଏଇଟା ଦେଖୁନ୍, ପଲେଇ ଆଇଥିଲୁନ ବରଗଡ଼ ରେଲୱେ ଷ୍ଟେସନ୍। ତ ଆମର୍ ଟ୍ରେନ୍ ଥିଲା 6 ବଜେ, ତ ଆମେ ଘରୁ ବାହାରି ଯାଇଥିଲୁନ। ଆମକୁ କାକା ଆଉ ଅବିନାଶ ଦାଦା ଆନି ଛାଡ଼ିଥିଲେ। ତ ଜୟନ୍ତ ଦାଦା ନାଇଁ ଥେ ବେଲେ ତାହାକେ କହିଥିଲୁ ଆନି ଛାଡ଼ବାର୍ ଲାଗି। ଦୁଇଟା ଗାଡ଼ି ନାଇଁ ହେଲେ ଆସି ନାଇଁ ହୁଏ। ଆଉ ଅଟୋଟେ ଫେର୍ କେତେ କରବ ଷ୍ଟେସନ୍‌କେ? ଷ୍ଟେସନ୍‌କେ ଅଟୋଟେ କରବ ବେଲେ ଫେର୍ 200 ଟଙ୍କା ନେବା। ତ କେ ପାରେ 200 ଟଙ୍କା ଖର୍ଚ୍ଚା କରି? ବାଇକ୍‌ରେ ପଲେଇବ, 100 ଟଙ୍କା, 50 ଟଙ୍କାରେ ବି ତେଲ୍ ନାଇଁ ପୁଡ଼େ, ବହୁତ କମ୍ ରାସ୍ତା କିନି ବେଲେ ହେଥିର୍ ଲାଗି। ତ ଏଇଟା ବାବୁମାନେ ପାଏନ୍ ବୋତଲଟେ ଘିନ୍ମା ବଏଲେ, ତ ଆମେ ବୋତଲମାନେ ଘରୁ ଛାଡ଼ି ନେଇଥିଲୁ ନା, ଆଉ ନାଇଁ ଆନିନୁ। କେତେ ଫେର୍ ବୋତଲଟେ ବୁହିମୁ ବୋଲସୁଁ, ଆଉ ଇନୁ ଘିନି ପକାସୁଁ ବୋଲ୍ ତ। ତ ଏଇଟା ଘିନା ଘୁନି କଲୁ, ଆଉ ଫେର୍ ଆମେ ଯାଉଛୁଁ ଆରେ 2 ନମ୍ବର ପ୍ଲାଟଫର୍ମକେ, ଯେନୁକି ଆମର୍ ଗାଡ଼ି ଆସ୍ବା। ତ ଆମେ ଟିଟଲାଗଡ଼କେ ଯିମୁ। ଟିଟଲାଗଡ଼ନୁ ଆମର୍ ବାଇକ୍ ଥୁଆ ହେଇଛେ, ତ ସେନୁ ହେଇକରି ଯିମୁ। ଆଉ ଆଜିକା ଘରକେ ପହଞ୍ଚି ସାରିଛେଁ, ଆଉ ଭଏସ୍ ଓଭର୍ ଦଉଛେଁ। ଇନୁ ବୋଲେ ଜାନିଛେଁ ଯେ କେନ୍ତା କେନ୍ତା ହେଇଥିଲା ଷ୍ଟେସନ୍‌ରେ, ନାଇଁ କହନୁ, ବହୁତ ହାଲତ ପୁରା ଖରାପ ହେଇଯାଇଥିଲା। ତ ଏତେ ଚଲୁଛି। ଭଲ ଅଛି ନା? ଆମେ ଭୋକଟା ଇଆଡ଼େ ସିଆଡ଼େ। ତ ଦୁହି ମପ ଯାଉଛୁଁ ଆମର୍ ଘରକେ ନା, କେନ୍‌କେ? ଟୁକୁରିଘାଟ। ମାର ଏଲାନ। ତ ଆମେ ନାଇକେଁ ଲିଫ୍ଟରେ ପଲେଇ ଆସ୍ଲୁ ଉପରକେ, ଆଉ ଉପରୁ ଫେର୍ କେଁ ଚାଲି ଚାଲି ଆବାର୍‌କେ ପଡ଼ଲା। ତ ଏଇଟା ତାର୍ ବାପା କହୁଥିଲେ କି ନି, ଆମର୍ ମାନଙ୍କର୍ ଲାଗି ଲିଫ୍ଟ ନୁହେଁସେ ବଏଲେ। ତ ଆମର୍ ମାନଙ୍କର୍ ଲାଗି କେନ୍ତା କରି ନୁହେଁସେ? ଆମର୍ ମାନଙ୍କର୍ ଲାଗି ବି କାଁ ହେଲା, ଗୋଡ଼ ତ ମୋର୍ ବହୁତ ଦୁଖ ହଉଛେ, ଆର୍ କାଣା ଚାଲମି? ତ ହେଥିର୍ ଲାଗି ଆମର୍ ଲାଗି ବି ଲିଫ୍ଟ। ତ ଆମେ ତାପରେ ଲିଫ୍ଟରେ ପଲେଇ ଆଇଲୁ, ଆଉ ତାପରେ ତଲକିରା ସିଢ଼ିରେ ଫେର୍ ଉହ୍ଲାଲୁ। ଆଉ ତାପରେ ଟିକେ ବି ହେନ ବସ୍ଲେ, ତାପରେ ଟ୍ରେନ୍‌ଟା ପଲେଇ ଆଇବା, ଟାଇମ୍ ବି ହେଇଯାଇଥିଲାନ। ଆଉ କହୁନା ଯେନ୍ ହଇରାଣ ହେଇଛୁ ଯେ ଆଜିକା। ତ ଆମେ ଯେନ୍ ବଗିରେ ଚଘବାର୍ କଥା କିନି ଉଲ୍ଟା ପୁଲ୍ଟା ଦେଇ ନେଇଥିଲେ ବେଲେ ତାର୍ ବାପା ଜାନି ନାଇଁ ପାରିଲେ, ମୋବାଇଲରେ ବି ଅଲଗା ଦେଖଉଥିଲା। ତ ହେଥିର୍ ଲାଗି ଆମେ କିନି ଅଲଗା ବଗିରେ, ତାର୍ ମାନେ ଯେନ୍ଟା କି ବାବୁ କହୁଥିଲା କିନି X1 ଗଲାନ ଆଗଡ଼େ ବେଲା, ତାର୍ ବାପା ବୋଇଲେ କି ନୁହେଁ ଯାରେ, ପଛଆଡ଼େ ଅଛେ ବୋଇଲେ। କାଁ ସେ ମୋବାଇଲ ଚେକ୍ କରୁଥିଲେ ତ ଇଆଡ଼କେ ନାଇଁ ଦେଖୁଥିଲେ କିନି ବେଲେ ହେଥିର୍ ଲାଗି। ତ ଆମେ ଟିକେ ହେନୁ ବସ୍ଲୁ ଆଉ ତାର୍ ମାନେ ଫଟୋ ଫୁଟା, ତାର୍ ମାନେ ଯେନ୍ଟା ସର୍ଟ ଭିଡ଼ିଓରେ ଆପଣମାନେ ଦେଖିଲେ, ରିଲ୍ ମାନେ ଦୁଇଟା ବନେଇଥିଲି ମୁଇଁ। ଆଉ ତାର୍ ବାପା ସାଙ୍ଗେ ଆଡ଼େ ଗଲୁ, କଲୁ ଆଉ ଆଇଲୁ। ଆଇନୁ ଅଟକିଛୁଁ, ଇହାଦେ ଆସ୍ବା ଟ୍ରେନ୍, ଯିମୁ ଇହାଦେ। ଆଉ ଟ୍ରେନ୍‌କେ ଗଲା ପରେ ଦେଖିବେ କେନ୍ତା ଆମେ କେନ୍ ଜାଗାରେ ବସିଥିନୁ, କେନ୍ଥାନୁ ଥିନୁ। ତ ମୁଇଁ ତ ନାଇଁ ବସିଥାଇ, ଠିଆ ହେଇଥିନି ବା, ଦେଖାମି ବି ତମକୁ। ବହୁତ ପୁରା କେଚଡ଼ା ଜାଗାରେ ଠିଆ ହେଇଥିନୁ। ରିଜର୍ଭେସନ୍ ଟିକେଟ୍ କାଟିଲେ ହେଲେ କାଁ କରବ କହ? ଦିନେ ଦିନେ ଏନ୍ତା ଅସୁବିଧା କେବେ ବି ନାଇଁ ହେଇଥି, ଏଥର ଫାର୍ଷ୍ଟ ଟାଇମ୍ ହେଲା ଏନ୍ତା ଅସୁବିଧା ବୋଲୁନ୍ ତ। ଦେଖୁନ୍, ଟ୍ରେନ୍ ଆସି ବି ଗଲାନ। ଉଲ୍ଟିଆ ଯୁଡ଼ା ହେଇଛେ ସବୁ। କେତେ ଲାଗି। ତ ଆମେ ନି ପୁରା ହେ ଯେନ୍ ବଗିରେ ଥିଲୁ ନି, ସେ ବଗିରେ ଢୁକଲୁ। ଆଉ ତାର୍ ବାପା ଇଟା ବେଲେ ଆଉ ଯେନ୍ଟା ଯେତେ ନମ୍ବର ଥିଲା ଆମର ଥିଲା ଟିକେଟ୍ ଦେଖିଲେ, ଆଉ ଜଣେ ଗୁଟେ ବୁଢ଼ା ଲୋକଟେ ବସିଥିଲା ବିଚରା, ତାର୍ ଇହାଦେ ମତେ ହସା ଲାଗୁଛେ। ତାର୍ ବାପା କେନ୍ ତାକୁ ଉଠ ଉଠ, ଆମର୍ ଜାଗା ଏ, ଆମର୍ଟା ବେଲେ ସେମାନେ କହିଲେ କି ତୁମେ ରିଜର୍ଭେସନ୍ ଟିକେଟ୍ କାଟିଛ କାଁ ବେଲେ, ହଁ ଆମେ ରିଜର୍ଭେସନ୍ କାଟିଛୁଁ ବେଲେ ଯେ X1 ମେ ସେ X2 ଏଇଟା ବେଲେ ଆମେ X1ରେ କାଟିଥିଲୁ କି ନି ବେଲେ ଫେର୍ ସେନୁ ହିନିସ୍ତା ବଗିରେ ପଲେଇ ଆନୁ। କେଭେ ବି ନାଇଁ ହେଇଥେ ଟ୍ରେନ୍ରେ, ଫାର୍ଷ୍ଟ ଟାଇମ୍ ହେଲା। ସବୁବେଲେ ଜାନା ଆନା କରିଛୁଁ, କେଭେ ବି ଏନ୍ତା ନାଇଁ ହେଇଥେ। ଇଥର ଫାର୍ଷ୍ଟ ଟାଇମ୍ ଏନ୍ତା ହେଲା। ଆଉ ତାରୁ ପଲେଇ ଆଇଲୁ, ଆଉ ପଲେଇକିରି ଆସିକରି କିନି ଆମେ ଗୁଟେ ସେନେ ଲାଟ୍ରିନ୍‌ର ସାମ୍ନାନୁ, ଗେଟ୍‌ର, ଲାଟ୍ରିନ୍‌ର ସାମ୍ନାନୁ ବଲବ କାଁ ହେଟା, ଗେଟ୍‌ର ସାମ୍ନାନୁ ଠିଆ ହେଲୁ। ମତେ ଏତେ ହସା ଲାଗୁଥିଲା। ସକାଲୁ ସମସ୍ତେ ପୁରା ଲାଟ୍ରିନ୍ ବାଥରୁମ୍ ୟୁଜ୍ କରୁଥିସନ୍ କିନି ବେଲେ ସଭେ ଜାନା ଆନା କରିଥାନ୍, ଫେର୍ ବି ଆମେ ଠିଆ ହେଲୁ ଆଉ ପୁରା ଦୌଡ଼ି ଦୌଡ଼ି ପୁରା ଇଥର ନାଇଁ କହନ, ବହୁତ ହଇରାଣ ହେବାର୍କେ ପଡ଼ଲା। ଇ ଯେନେ ବି ଅଟକଉଛେ କିନି 5 ମିନିଟ୍ ନ ଅଟକଉଛେ ବେଲେ ହେଥିର୍ ଲାଗି କିନି ଜାନା ଆନା ବହୁତ ଅସୁବିଧା ହଉଛେ। ତ ଆମେ ଫେର୍ ଯେନ୍ତା ବରପାଲିନୁ କିନି ଅଟକିଲା କି ସାଙ୍ଗେ ସାଙ୍ଗେ ଆମର୍ ବଗି ନିକି ଦୌଡ଼ି ଦୌଡ଼ି ଆନୁ, ଫେର୍ ଆମର୍ ସିଟ୍ ମାନକୁ ଆମେ ବସଲୁ। ଆଡ଼େ ଦେଖୁନ୍, ବସିକିରି ଆମେ କିନି ପୁରା ପଲେଇ ଆଇଥିଲୁନ, ଏଇଟା ବଲାଙ୍ଗୀର ପାଖାପାଖି ଆସି ଯାଇଥିଲୁନ। ତ ଏଇଟା ତାର୍ ବାପାକେ କହୁଥିଲି କିନି କାଁ ଗୋଟେ କହୁଥିଲି, ହେନ୍ତା ମଜା କଥା ଗୋଟେ କଥା ଲାଗୁଥିନୁ, ଦୁଇ ପଟାର ହସୁଥିନୁ। ଆଉ ଟ୍ରେନ୍ରେ ଆମେ କିନି ଗଲା ବେଲକେ ଖାନା ପିନା ଟିକେ କରିଥିଲି ଯାଏସୁଁ ବୋଲୁନ୍ ତ, ବାଦାମ ଫାଦାମ ଘିନୁଥିସି ନ, କାଁ ହେଲା ଯେ ଟାଇମ୍ ପାସ୍ କରବାର୍ ଲାଗି ବାଦାମ ବହୁତ ବଢ଼ିଆ ଅଛେ, ବୋରିଂ ନାଇଁ ଲାଗେ। ଛୁଆମାନେ ବି ହେନ୍ତା ଦେଖୁଥିସନ୍, ସବୁ ମୋବାଇଲ୍ ମୁଗା ଦେଖୁଥିବେ ଯାଉଥିସନ୍। ତ ଆମେ କିନି ଏଇଟା ବିହାଘରର କଥା ମାନେ ସବୁ ହେଇଥିଲେ, ତାର୍ ବାପା ସାଙ୍ଗେ ହଉଥିଲୁ। ତ ତାର୍ ଆର ବର୍ଣ୍ଣ ବିଚରେ ଦୁଇ ଜଣ କାଣା ଜାନିଛନ୍, ସେ ଦୁଇ ଭାଇ ଶୁନୁଥାନ୍ ଖାଲି, ଆମେ ଦୁଇ ପଟ କଥା ଲାଗୁଥାଉଁ। ତ ବାବୁ କହିଲେ ଟିକେ ଟିକେ ଭିଡ଼ିଓ କରିଦେଲି ତାର୍ ବେଲେ ହଁ ବଏଲା। ତ ଛୁଆମାନେ ଦିନେ ଦିନେ କିନି, ଛୁଆମାନେ କାଣା କି ଆରବକୁ ନେସି, ଅର୍ଣ୍ଣବ ତ ନାଇଁ ବ୍ଲଗ୍ ବନେ। ତ ତାହାକେ କେନ୍ କେନ୍ ପିଲାମାନେ ଖିଜାଲେ ବେଲେ ହେଥିର୍ ଲାଗି ଆଉ ନାଇଁ କରେ। ତ ତୋର୍ ମା ଏନ୍ତା କରସନ୍ ରେ, ତୋର୍ ମା ଭିଡ଼ିଓ ଛାଡ଼ସନ୍ ରେ, ଏନ୍ତା ବଲସନ୍। ତ କାଣା ଭୁଲ୍ କରସି କେଁ ଭିଡ଼ିଓ ଛାଡ଼ସି? ମତେ ଭଲ୍ ଲାଗ୍ସି, ମୁଇଁ ଭିଡ଼ିଓ ଛାଡ଼ସି। ମୋର୍ ହଜବେଣ୍ଡ ହଁ ବଲସନ୍ ତ ବାକି ଲୋକକୁ କାଣା ଅଛି? ତ ନିଜର୍ ପରିବାର ଲୋକେ ହଁ ବଏଲେ ବାକି ଲୋକକୁ କିଏ ଖାତିର୍ କରୁଛେ? ମତେ ତ ବହୁତ ପସନ୍ଦ ଲାଗ୍ସି। ସୋଚ୍ ବି ନାଇଁ କରବାର୍ ମୁଇଁ ବ୍ଲଗ୍ଟା କେନ୍ଥିର୍ ଲାଗି କରୁଛେଁ, ପଛେ ଆପଣମାନଙ୍କୁ ବତାମି ମୁଇଁ କାଣା ଥିର୍ ଲାଗି କରସି, କାଣା ନାଇଁ। ଯେନ୍ ଯେନ୍ ମାନେ ଦେଖସନ୍ ମୋର୍ ବ୍ଲଗ୍ ନାଇଁ କେଁ, ତାକୁ ଲାଷ୍ଟକେ ବତାମି ବୋଲୁନ୍ ତ, ଇହାଦେ ନାଇଁ କହେ। ଏଟା ଦେଖୁନ୍, ଆମେ ପହଞ୍ଚି ଯାଇଥିଲୁ ଟିଟିଲାଗଡ଼ ପାଖ୍ ପାଖ୍, ଆଉ ଇହାଦେ ଆମର୍ ବାଇକ୍ ହେନ ଥୁଆ ହେଇଛେ, ଆମେ ତ ଏବେ ଯିମୁ। ତ ବାବୁକେ କହିଲି ବେଗ୍ ମାନେ ତୋର୍ ଉତରେଇ ପକାବ ବୋଇଲା, ହଁ ବୋଲଲା। ତ ବାଦାମ ଟିକେ ତାଙ୍କର୍ ଲାଗି ଘିନିଲି, ଆଉ ତାପରେ ଆଲୁ ଚିପ୍ସ କୁରକୁରି ଇଟା ମାନେ ମୋର୍ ମା ଦେଇଥିସି କିନି ବେଲେ ସେଟା ମାନେ ଖାଉଥିସନ୍। ତ ଆମେ ଦେଖୁନ୍ ଏଟା ପହଞ୍ଚି ଗଲୁନ ଟିଟିଲାଗଡ଼, ତାର୍ ବାପା ଯାଇଛନ୍ ଭିତରକେ ଗାଡ଼ି ଆନି, ଆଉ ଆରବ ଆର୍ ମୁଇଁ ଇନୁ ଠିଆ ହେଇଛୁଁ। ଅର୍ଣ୍ଣବ ତାର୍ ବାପା ପିଛା କିନି କେତେବେଲେ ବି ନାଇଁ ଛାଡ଼େ, ଆଉ ଆରବ ସେ ମୋର୍ ସାଙ୍ଗେ ଥିସି। ତ ଆମର୍ ଗାଡ଼ିନୁ ତାର୍ ମାନେ ପମ୍ପ ଉତରି ଯାଇଥିଲା କାଣା ବେଲେ ତାରୁ ଗଲି ଆର୍ ଏଟା ଭରି ତାର୍ ମାନେ ଚେକ୍ କରି ଆନସି ବାଟେ, ଫେର୍ ଯିମା, ଜଙ୍ଗଲ ବାଟ ପଡ଼ବା, ତ ସେନୁ କାଣା ହେବା କାଣା ନାଇଁ ବୋଲସନ୍। ଆର୍ ଯାଏସନ୍ ବେଲେ ଆମେ ଦୁହି ମା ପୁଅ ଏଟା ଠିଆ ହେଇଥିସୁଁ। ତ ହେନୁ ଠିଆ ହେଇଥିଲେ ନାଇଁ ମତେ ଭଲ୍ ନାଇଁ ଲାଗେ, କେନ୍ତା ଗୁଟେ ଏକଲା ଏକଲା ଲାଗ୍ସି। ଏଟା ମୁଇଁ ଟିକେ ଭିଡ଼ିଓ ସୁଟ୍ ତାର୍ ମାନେ କରି ପକଉଥିଲି ବୋଲୁନ୍ ତ। ଆଉ ଆଜିକା ଛୋଟେ ଭିଡ଼ିଓ ବନେଇଛେ, ବେଶୀ ଲମ୍ବା ବି ନାଇଁ କରେ, ଛୋଟେ ବ୍ଲଗ୍ ଏ। ତ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଯଦି ଭଲ୍ ଲାଗଲେ ଫ୍ରେଣ୍ଡ, ଲାଇକ୍ କରବେ, ସେୟାର କରବେ। ଆଉ ଯେନ୍ ମାନେ ମୋର୍ ଫେସବୁକ୍ ପେଜ୍କେ ଫଲୋ ନାଇଁ କରନ୍ ବେଲେ ଯାଇକରି ଟିକେ ଫଲୋ କରିନେବେ। ତ ଫେସବୁକ୍ ପେଜ୍ରେ ନାଇକେ ମୁଇଁ ମିନି ବ୍ଲଗ୍ ମାନେ ଦେସି, ଆଉ ଏଇଥୁ ଲଙ୍ଗ୍ ବ୍ଲଗ୍ ଦେସି। ତ ଏଇଟା ଯେନ୍ ଯେନ୍ ମାନେ ଦେଖସନ୍ ସବସ୍କ୍ରାଇବ୍ କରବେ ଟିକେ, ଆଉ ଯେନ୍ତା ମୁଇଁ ଆଗକେ ଟିକେ ଯାଇପାରମି, ଆପଣମାନଙ୍କର ସପୋର୍ଟ ଟିକେ କରବେ ଫ୍ରେଣ୍ଡ। ତ ଇନୁ ଏକା ବ୍ଲଗ୍ଟାକେ ଫ୍ରେଣ୍ଡ ଏଣ୍ଡ କର୍ମା, ଆଉ ଲାଷ୍ଟକେ ଟିକେ ଟିକେ ଭ୍ୟୁ ଅଛେ ଦେଖିବେ, ଲେକିନ୍ ମୁଇଁ ଆଉ ଭଏସ୍ ଓଭର୍ ଦେଇ ନାଇଁ ପାରେ। ତ ଦେଖୁନ୍, ଆମେ ବାଇକ୍ରେ ବାହାରି ପଡଲୁନ। ଆମେ ଦୁହି ମା ପୁଅ ଚଷମା ପିନ୍ଧଛୁ ବୋଲୁଥିବେ ନାଇଁ, ତିନ୍ହି ଲୋକର୍ ସମକର ଚଷମା ଧରିଥିଲି, ଲେକିନ୍ ଇମାନେ ନାଇଁ ପିନ୍ଧୁ ବେଲେ ଆମେ ତ ପବନ ପିଡ଼ସି, ମୁଇଁ ତ ଚଷମା ଟିକେ ଲଗାସି ବୋଲୁନ୍ ତ। ଆଉ ଆରବକେ ତାହାକେ କହି କହି ଥକି ଗଲି, ସେ ନାଇଁ ପିନ୍ଧେ ବେଲା। କାଣା କି ତାହାକେ ଆଗଡ଼େ ବସ୍ ବେଲେ ସେ ଏନ୍ତା ଲୁହିବାର୍କେ ପଡ଼୍ସି ନା, ଆମକୁ ବାଇକ୍ରେ ଜାଗା ନାଇଁ ହେବାର୍ ବେଲେ ସେ ଲୁହିବାର୍କେ ପଡ଼୍ସି ବେଲେ ସେ ରିସ୍ମି ହଉଥିଲା। ତ ଭିଉ ଦେଖୁନ୍ କେତେ ଭଲ୍ ଲାଗ୍ସି। ମତେ ଇ ଜାଗାକେ ଆଇଲେ ନାଇଁ ବହୁତ ସୁନ୍ଦର ଲାଗ୍ସି, ପୁରା ମନ୍ ଶାନ୍ତି ଲାଗ୍ସି। ଆଉ ଇନୁ ଏକା ମୁଇଁ ବ୍ଲଗ୍ଟା କିଛି ନାଇଁ କରିନ, ଇନୁ ଏକା ବ୍ଲଗ୍ଟାକେ ଏଣ୍ଡ କର୍ମା। କାଲିକା ଫେର୍ ନୂଆ ଆଉ ଫ୍ରେଶ୍ ବ୍ଲଗ୍ରେ ଦେଖାମା ଫ୍ରେଣ୍ଡ। ରଖୁଛେଁ, ଟାଟା, ବାଏ ବାଏ।